ଦେଖୁନ୍, ଆମେ ମାନେ ଅଛୁଁ ବର୍ତ୍ତମାନ ବରପାଲିରେ, ବରପାଲି କଲେଜ, ବରପାଲି, ଏଷ୍ଟାବ୍ଲିଶ 1973। ଗୁଟେ ଜବ୍ ଫେୟାର ଆରେଞ୍ଜମେଣ୍ଟ କରାହେଇଛେ। ଆମକୁ ଇନଫରମେସନ୍ ଦିଆଗଲା କି ଆଜି ଗୁଟେ ଜବ୍ ଫେୟାର ଆରେଞ୍ଜମେଣ୍ଟ କରାହଉଛେ ଜିଲ୍ଲା ପ୍ରଶାସନ ସାଙ୍ଗେ ମିଶିକରି, ନିଯୁକ୍ତି ମେଳା 2023-24। ବହୁତଟେ ଅନୁଷ୍ଠାନ ଆଇଛନ୍ ଇଠାନେ ଜବ୍ ଫେୟାରରେ, ଯେନ୍ଟା ସେମାନେ ପାର୍ଟିସିପେଟ୍ କରୁଛନ୍, ଷ୍ଟୁଡେଣ୍ଟମାନଙ୍କୁ ଆୱେର୍ କରୁଛନ୍। ଯେନ୍ ଷ୍ଟୁଡେଣ୍ଟମାନଙ୍କର ଗ୍ରାଜୁଏସନ୍ ସରିଗଲାନ, ଜବଲେସ୍ ଅଛନ୍, ସେମାନେ ଘରେ ବସିଛନ୍, ତ ସେମାନଙ୍କୁ ବି ଅପରଚ୍ୟୁନିଟି ଦେବେ। ତ ସେ ଜିନିଷଟା ବି ଆମେ ପଚରେଇଛୁଁ ଆମେ ତାହାକୁ ଯେ କାଣା ଏଇଟା। ଆମେ ଦେଖବାର୍ ଲାଗି ପାଇଲୁ, ବରପାଲି କଲେଜରେ ଏଇଟା ଗୁଟେ ହିଷ୍ଟୋରିକାଲ ଇଭେଣ୍ଟ ଏ। ଏଇଟା ଫାର୍ଷ୍ଟ ଟାଇମ୍ ବରପାଲି କଲେଜରେ ଗୁଟେ ଯେନ୍ଟା ଅପରଚ୍ୟୁନିଟିର ଯେ ଗୁଟେ ଜବ୍ ଫେୟାର ଲାଗିଛେ। ତ ଏସ୍ଏସ୍ ମିଡ଼ିଆ ନ୍ୟୁଜ୍ ଆପଣଙ୍କୁ ଡିଟେଲ୍ସ ଦେଖାବାର୍ ଚାହିଁଲା। ଆଗକେ ଆମେ ପୁରା ଡିଟେଲ୍ସ ଦେଖାମୁ, ପଚରେଇଛୁଁ ସମସ୍ତଙ୍କୁ, କଲେଜର ଅଥରିଟିକେ ପଚରେଇଛୁଁ। ଆଉ ଇନେ ଆମେ ଦେଖବାର୍ ଲାଗି ପାଇଲୁ, ସବୁ ଷ୍ଟୁଡେଣ୍ଟର ଇନଭଲଭମେଣ୍ଟ 100% ଅଛେ। ସବୁ ବ୍ଲକରୁ ଆଇଛନ୍, ଭେଡ଼େନ, ଅତାବିରା, ଗାଇସିଲେଟ, ଭଟଲି, ସୋହେଲା, ବରପାଲି, ବରଗଡ଼, ସବୁ ଆଡ଼ୁ ଆଇଛନ୍ ଷ୍ଟୁଡେଣ୍ଟମାନେ। ଆଉ ସେମାନେ ଜାନବାର୍ ଲାଗି ଚାହିଁଲେ ଯେ ଜବ୍ ଫେୟାରରେ କାଣା ମାନେ ଯେନ୍ଟା ହେସି, ତ ଆୱାରନେସ୍ କ୍ୟାମ୍ପ ଏ ଗୁଟେ ପ୍ରକାରର ଏଇଟା ଜବ୍ ଫେୟାର ଯେନ୍ଟା ଅଛେ ବରପାଲି କଲେଜରେ, ଆପଣମାନେ ଦେଖୁଛନ୍। ଏସ୍ଏସ୍ ମିଡ଼ିଆ ନ୍ୟୁଜ୍ ଆପଣମାନଙ୍କୁ ଡିଟେଲ୍ସ ଦେଖୁଛେ। ଆପଣମାନେ ଆମକୁ ସବସ୍କ୍ରାଇବ୍ କରୁନ୍ ଆଉ ସହଯୋଗ କରୁନ୍। ଫେର୍ ଆଗକେ ଦେଖାମା, ଆସୁନ୍। ହଁ, ତ ଦେଖୁନ୍, ଆମର୍ ସାଙ୍ଗେ ଅଛନ୍ ଇନେ ଯେନ୍ଟା ଷ୍ଟୁଡେଣ୍ଟମାନେ। ଏଠାନେ ଆମେ ଆଇଛୁଁ, ନିଯୁକ୍ତି ମେଳା ଲାଗିଛେ ବରପାଲି କଲେଜରେ। ଆଉ ଇନେ ଦେଖୁନ୍, ସବୁ ବ୍ଲକର ପାଖାପାଖି ଅଛନ୍, ସୋହେଲା, ବିଜେପୁର, ଆପଣମାନେ ଦେଖୁଛନ୍ ଇନେ। ଦେଖୁନ୍, ଇନେ ଅଛନ୍ ଷ୍ଟୁଡେଣ୍ଟମାନେ। ଟୋଟାଲ ମାନେ ଯେନ୍ଟା ଦେଖୁନ୍ ଚାଲିଛେ ନିଯୁକ୍ତି ମେଳା। ତ ଆସୁନ୍ ପଚରାମା, କିଛିଟା କହେବେ। ହଁ, ଟିକେ ଆପଣଙ୍କର ଟିକେ ପରିଚୟ ଟିକେ ଦଉନ୍ ଆର୍ କହୁନ୍ ଟିକେ। My name is Musika. I am a student of Barpali College. ହଁ। ଆଉ ଇନ ଯେନ୍ ନିଯୁକ୍ତି ମେଳା ଚାଲିଛେ, ଇନ ଯେତେ ବି 18ରୁ 35 ବର୍ଷ ଯେତେ ବି ଷ୍ଟୁଡେଣ୍ଟମାନେ ଅଛନ୍, ଜବ୍ ସର୍ଚ୍ଚରେ ଯେନ୍ମାନେ ଅଛନ୍, ତ ସେମାନେ ଗଭର୍ଣ୍ଣମେଣ୍ଟ ତରଫରୁ ନାଇଁ ହେଲେ ବି ପ୍ରାଇଭେଟ ତରଫରୁ ସେମାନେ ଇନ ଯେତେ ବି ମାନେ ଆସିଛନ୍ ବାହାରୁ, ସେମାନେ ସେନ ତାକୁ ଯେନ୍ଥି ବି ଇଣ୍ଟରେଷ୍ଟ ହଉଛେ, ଆମେ ତାଙ୍କ ନାଁ ମାନେ ରେଜିଷ୍ଟ୍ରେସନ କରୁଛୁ, ତାକୁ ଫର୍ମ ଦଉଛୁ, ସେ ଫର୍ମ ଫିଲ୍ଅପ୍ କରି ସେମାନେ ଯିବ, ସେମାନେ ତାଙ୍କର ନାଇଁ, ମାନେ ଏଇ ନିଯୁକ୍ତି ମେଳାଟା ମାନେ କେତେ ଦିନ ଏଇଟା? ଗୁଟେ ଦିନ ରହେ କି କାଣା ପ୍ରୋଗ୍ରାମ? ଗୋଟେ ଦିନ। ଆଜି ଗୁଟେ ସିଙ୍ଗଲ ଡେ? 10 ବଜେରୁ 3 ବଜେ। 10ରୁ? 3। 3 ବଜେ ତକ୍। ଆଚ୍ଛା, ହଉ, thank you, thank you. ଦେଖୁନ୍, ଆହୁରି ବି ପଚରାମା, ଆସୁନ୍, ଡିଟେଲ୍ସ ଟିକେ ଆମେ ନେମା। ଏଇନେ ଯେନ୍ଟା ଜବ୍ ଫେୟାର ଚାଲିଛେ ବରପାଲି କଲେଜରେ, ଏନେ ଲେଖା ହେଇଛେ ଅତାବିରା ବ୍ଲକ, ତ ଟିକେ ତାର ବାବଦରେ କହିବେ। ହଁ, ଟିକେ ଆପଣଙ୍କର ଟିକେ ନାଁ ଟିକେ କହୁନ୍ ଆଉ କହୁନ୍ ଟିକେ। ମୋର୍ ନାଁ ଲୋପାମୁଦ୍ରା ଗଡ଼ତିଆ। ହଁ। ଆଉ ମୁଇଁ ଇନୁ ଭଲେଣ୍ଟିୟର ହେଇକରି ରେଜିଷ୍ଟର କରୁଛେଁ। ହଁ। ଆଉ ଇନୁ ଅତାବିରା ବ୍ଲକର ଯେତେ ବି କ୍ୟାଣ୍ଡିଡେଟ୍ସ ଆମର ଆସବେ, ହଁ। ସେମାନେ ସବେ ଆମର ଇନୁ ରେଜିଷ୍ଟର କରବେ। ଆଉ ଯେନ୍ମାନେ ଯେନ୍ଥିରେ ଏଲିଜିବଲ୍ ଥିବେ, ସେ ଫର୍ମଟା ଆମେ ତାକୁ ଦେମୁ। ସେ ଫର୍ମଟାକେ ସେମାନେ ଫିଲ୍ ଅପ୍ କରି କରି, ତାରପରେ ଯେନୁ କମ୍ପାନିଜ୍ ମାନେ ଅଛନ୍, ତାକର ପାଖେ ଯେନ୍ଥିରେ ସେମାନେ ଏଲିଜିବଲ୍ ଥିବେ, ସେନକି ଯାଇକରି ସେମାନେ ଆପ୍ଲାଏ କରିପାରବେ। ଆଚ୍ଛା, ଇଏ ଯେନ୍ ଅଛେ ଜବ୍ ଫେୟାରଟା, ଏଇଟା ଆଗରୁ ବି ହଉଥିଲା ନା ଫାର୍ଷ୍ଟ ଟାଇମ୍ ଏ ବରପାଲିରେ? ଫାର୍ଷ୍ଟ ଟାଇମ୍ ଏ ସାର୍, ବରପାଲିରେ ତ। ତ ଫାର୍ଷ୍ଟ ଏକ୍ସପିରିଏନ୍ସ ଏଇଟା ନା ଯେନ୍ଟା? ହଁ ସାର୍। ତ ଆପଣଙ୍କୁ ଲାଗୁଛେ ଯେ ମାନେ ଇନେ ସବୁ ପାଇବେ ଯେନ୍ଟା ଜବ୍ ଯେନ୍ଟା ଅଛେ? ହଁ ସାର୍, ମିଲବାର ତ କଥା, ଯେହେତୁ ଅନଏମ୍ପ୍ଲୟମେଣ୍ଟ ବହୁତ ବଢୁଛେ, ତ ଆମର ଗଭର୍ନମେଣ୍ଟ ଏଇଟା ଗୋଟେ ଇନିସିଏଟିଭ୍ ନେଇଛେ। ହଁ। ତ ସେଥିର୍ଲାଗି ସେଟା ଭଲସେ ହେଇପାରବା କହିକରି ଆମେ ଆଚ୍ଛା, ହଉ, thank you, thank you. Hello. ଉପସ୍ଥିତ ଥିବା ସଭାରେ ସାର୍, ମ୍ୟାଡ଼ାମ୍ ଆଉ ଆମର ସମସ୍ତଙ୍କୁ ମୁଁ ସ୍ୱାଗତ ଜଣାଉଛି। ମୋ ନାଁ ବିବେକାନନ୍ଦ ପଣ୍ଡା। ମୁଇଁ ସାଇ ଏକ୍ସପୋର୍ଟ କୁଚିଣ୍ଡାରୁ ଆସିଛି। ଆମର ହେଉଛି ଆଇଏସ୍ଏମ୍ ଟ୍ରେନିଂ ଦିଆ ହେଉଛି। ଦେଖୁନ୍, ଏଇ ମାନେ ଯେନ୍ଟା ଅଛେ ଗାଇସିଲେଟ୍ ବ୍ଲକରେ, ଯେନ୍ଟା ଅଛେ ବସିଛନ୍ ମାନେ, ତ କେତେ ଲୋକ୍ ଏଇଠାନେ ପାର୍ଟିସିପେଟ୍ କଲେନ ଷ୍ଟୁଡେଣ୍ଟ ମାନେ, ଆସୁନ୍ ତାହାକୁ ପଚରାମା। ହଁ ମ୍ୟାଡ଼ାମ୍, ଟିକେ ଆପଣଙ୍କର ମାନେ ନାଁ ମାନେ କହୁନ୍ ଆଉ ଟିକେ କହୁନ୍ ଡିଟେଲ୍ସ ଆମକୁ। ମୋର୍ ନାଁ ବନ୍ଦିତା ମିଶ୍ର। ହଁ, ଆଉ ତୁମର ନାଁ? ନିବେଦିତା ମିଶ୍ର। ହାଁ? ନିବେଦିତା ମିଶ୍ର। ନିବେଦିତା। କହୁନ୍, ଏଇଟା ଯେନ୍ ଆପଣ ବସିଛନ୍ ଇନେ, କାଣା ତାର ମାନେ ତାର ଅଛେ ପ୍ରୋଗ୍ରାମଟା, କହୁନ୍ ଟିକେ, ତାର ବାବଦରେ ଟିକେ କହୁନ୍ ଆମକୁ। ନିଯୁକ୍ତି ମେଲା ଯେନ୍ଟା ଲାଗିଛେ ଆପଣଙ୍କର କଲେଜରେ, ତାର ବାବଦରେ ଟିକେ କହୁନ୍। ନିଯୁକ୍ତି ମେଳା ଦକ୍ଷତା ବିକାଶ ପରାମର୍ଶ ଶିବିର ବରଗଡ଼ର ଆମେ ଗାଇସିଲେଟ୍ ବ୍ଲକର ଆମେ ତାର ନଉଛେ। ହଁ। ଆଉ ସେଥିରେ ଇହାଦେ 15ଟା ଆଡ଼େ କଷ୍ଟମର ଆସିଲେନ, ଯିଏ କି ଜବ୍ ଲାଗି ଆପ୍ଲାଏ କରିଛନ୍। ଆଚ୍ଛା, ଆଚ୍ଛା, ତମେ ବି ଟିକେ ଦୁଇ ଲାଇନ୍ କୁହ। ଆମର ଇନୁ ଟୋଟାଲ 15ଟା ଏଣ୍ଟ୍ରି ହେଇଛେ ଆଉ ନିଯୁକ୍ତି ମେଳାରେ ସମସ୍ତେ ଆଇଛନ୍। ତ ସମସ୍ତେ ଉତ୍ସାହିତ ଅଛନ୍ ମାନେ ଏଥିରେ? ବହୁତ ଇଣ୍ଟରେଷ୍ଟ। ମାନେ କଲେଜରେ ତ, ମାନେ କଲେଜର ସବୁ ଷ୍ଟୁଡେଣ୍ଟ ଉତ୍ସାହିତ ବି ଅଛନ୍। ଓକେ, thank you. ଠିକ୍ ଅଛେ, ବରପାଲି କଲେଜ ଭିତରେ ତ ଯେନେ ଚାଲିଛେ, ଜବ୍ ଫେୟାର ଚାଲିଛେ, ତ ସେନେ ଅଛନ୍ ଡିଭାଇନ୍ ନର୍ସିଂ କେୟାର ସଲ୍ୟୁସନ୍ସର। ତ ତ ତାଙ୍କନୁ ପଚରାମା ଆସୁନ୍, ଡିଟେଲ୍ସ ସେ ଟିକେ କହେବେ। ହଁ, ମ୍ୟାଡ଼ାମ୍, ଟିକେ ଆପଣଙ୍କର ପରିଚୟ ଦଉନ୍, ଟିକେ କହୁନ୍ ଟିକେ। ମୁଇଁ ସୋନାଲି ବିଶି। ମୁଁ ଭୁବନେଶ୍ୱରରୁ ଆସିଛେ। ଭୁବନେଶ୍ୱରରେ ଜବ୍ କରସି। ମୁଁ ବି ବରଗଡ଼ ଡିଷ୍ଟ୍ରିକ୍ଟର। ଏଠିକି ଆମେ ଆସିଛୁ ଯେ ଯେତେ ଅଛନ୍ ପାଠ ପଢ଼ିକିରି କିଛି କାମ ନି କରବାର୍, ଯେନ୍ମାନେ ଘରେ ରହିକିରି ବୁଲୁଛନ୍ କି କିଛି କାମ ଆଗକେ ଯାଇ ନି ପାରବାର୍। କେତେ ଜଣ ଅଛନ୍ ଜାନି ବି ନି ପାରବାର୍, ଭୁବନେଶ୍ୱରରେ କାଣା ହଉଛେ, କେନ୍ ଜାଗାରେ କାଣା ହଉଛେ, ଜାନି ପାରୁଛନ୍? ନାଇଁ, ନାଇଁ ଜାନି। ଜାନି ନି ପାରବାର୍। ତ ସେଥିର୍ ଲାଗି ଆମେ ସେମାନଙ୍କୁ ବୁଝେଇ କରି, କାଉନସେଲିଂ କରି କରି ତାକୁ ଆମେ ଦକ୍ଷତାମୂଳକ ମାନେ କାମ ଶିଖେଇବୁ, ବୁଝେଇବୁ, ତାଙ୍କୁ ଟ୍ରେନିଂ ଦେବୁ। ଆଚ୍ଛା। ଟ୍ରେନିଂ ଦେଇ ସାରିଲା ପରେ ଆମେ ତାଙ୍କୁ ପ୍ଲେସମେଣ୍ଟ ଦେବୁ। ଆଚ୍ଛା। ପ୍ଲେସମେଣ୍ଟ ଯେନ୍ ଦେବୁ, ସେମାନେ କାମ କରିବେ, ପଇସା ଇନକମ୍ କରିବେ। ତ କେତେ ସାଲାରୀ, କେତେ କାଣା ଏଥିରେ ଅଛେ ଯେନ୍ଟା ଆପଣଙ୍କୁ? ଡିଭାଇନ୍ ନର୍ସିଂ କେୟାରରେ, ହଁ, ଟ୍ରେନିଂ ଟାଇମ୍ରେ ରହୁଛି 8000 ସାଲାରୀ। ହଁ। 8000ରୁ ତାଙ୍କର ଖାଇବା ରହିବା ମାଗଣା। ହଁ। ଆଉ ତାପରେ 4 ମାସ ପରେ ସାଲାରୀ ବଢ଼ବା। ଆଚ୍ଛା। 4 ମାସ ପରେ ବଢ଼ବା। ତ କେତେ ଲୋକ୍ ପାର୍ଟିସିପେଟ୍ ଆପଣଙ୍କର ଇନେ ଏଣ୍ଟ୍ରି କଲେନ, ମ୍ୟାଡ଼ାମ୍? ପାର୍ଟିସିପେଟ୍ ତ ବହୁତ କମ୍ କରିଛନ୍, କାହିଁକି ନା ଏଇଟା ଗୋଟେ କଲେଜ ନା। ହଁ। କଲେଜରୁ ତ ସମସ୍ତେ କଣ୍ଟିନ୍ୟୁ କଲା ଛୁଆମାନେ ହିଁ ଆସିଛନ୍। ତ ଦେଖୁନ୍, ଆସୁନ୍ ପଚରାମା, କଲେଜର ଯେନ୍ଟା ଅଥରିଟି ଅଛନ୍, ସେମାନେ କହେବେ ଆମକୁ ଦୁଇ ଲାଇନ୍। ଇ ଯେନ୍ଟା ଚାଲିଛେ ନିଯୁକ୍ତି ଯେନ୍ଟା ମେଳା ଚାଲିଛେ ଏଠାନେ ବରପାଲି କଲେଜରେ, ତ ସେ ବି କହେବେ। ହଁ ସାର୍, ଟିକେ ଆପଣଙ୍କର ପରିଚୟ ଦଉନ୍, ଟିକେ କହୁନ୍ ଟିକେ। ସାର୍, ମୋର୍ ନାଁ ହଉଛେ ଭକ୍ତବନ୍ଧୁ ପ୍ରଧାନ। ହଁ। ମୁଁ ଏ ନିଯୁକ୍ତି ମେଳା କାର୍ଯ୍ୟକ୍ରମର ଗୋଟେ ସହ ଆୟୋଜକ ଆମ କଲେଜର। ଇତାର ପର୍ପସଟା କାଣା ଏ ସାର୍? ଏଟା ଆମର୍ ବରଗଡ଼ ଜିଲ୍ଲାରେ ଯେହେତୁ ବେକାରୀ ସମସ୍ୟା ଗୋଟେ ଉତ୍କଟ ରୂପ ଧାରଣ କରିଛେ, ଆମେ ସେ ସମସ୍ୟାର ସମାଧାନ ଲାଗି ବୋଲିକିରି ଗୋଟେ କିପରି ଭାବରେ ଲୋକମାନେ କର୍ମନିଯୁକ୍ତି ପାଇବେ ବିଭିନ୍ନ କମ୍ପାନୀ ମାଧ୍ୟମରେ, ସରକାରୀ ଅନୁଷ୍ଠାନରେ, ବେସରକାରୀ ଅନୁଷ୍ଠାନରେ, ବିଭିନ୍ନ ଆମେ 25ରୁ ଉର୍ଦ୍ଧ୍ୱ କମ୍ପାନୀକୁ ଆଜି ନିମନ୍ତ୍ରଣ କରିଛୁ ଏଠି। ଆଉ ସେମାନେ ପିଲାମାନଙ୍କୁ ବିଭିନ୍ନ କ୍ଷେତ୍ରରେ ସେମାନେ କର୍ମନିଯୁକ୍ତି ଅଫର୍ କରୁଛନ୍ତି। ଆଉ ଆମେ ଚେଷ୍ଟା କରିବୁ ଯେ କିପରି ବେଶୀରୁ ବେଶୀ କର୍ମସଂସ୍ଥାନ ଏଇ କାର୍ଯ୍ୟକ୍ରମ ମାଧ୍ୟମରେ ଏ ଅଞ୍ଚଳ ପିଲାମାନେ ପାଇପାରିବେ। ତ ଏଥିରେ ମାନେ ଆମେ ଦେଖବାର୍ ଲାଗି ପାଇଲୁ ପ୍ରାଇଭେଟ ମାନେ କମ୍ପାନୀ ସବୁ ଯେନ୍ଟା ଅଛନ୍, ଆଇସଛନ୍ କି କାଣା, ମାନେ କିଏ କିଏ ଆଇସଛନ୍ ଏଠି? ବିଭିନ୍ନ କମ୍ପାନୀ ଅଛନ୍, ସେଡେକ୍ସୋ କମ୍ପାନୀ, L&T company, ତାପରେ ଅନେକ ଗୁଡ଼ିଏ କମ୍ପାନୀ, 25 ଉର୍ଦ୍ଧ୍ୱ କମ୍ପାନୀ ଆଜି ଆସିଛନ୍। ବଡ଼ ବଡ଼ କମ୍ପାନୀରେ L&T, ସେଡେକ୍ସୋ, ଯିଏକି ନ୍ୟାସନାଲ ଲେଭେଲ ପ୍ରେଜେନ୍ସ ଯାହାର ଅଛି, ସେ କମ୍ପାନୀ ମାନେ ଆସିଛନ୍। ହଉ ଆଜ୍ଞା, thank you, best wishes. ଇନେ ଆପଣଙ୍କର ଯେନ୍ଟା ଅଛି, ଏଟା ଆପଣ କେନ୍ ବ୍ଲକ କହିଲେ? ବରଗଡ଼। କେତେ ଜଣ ପାର୍ଟିସିପେଟ୍ କଲେନ ଇନେ? 18 ଜଣ କଲେନ, ଆଉ ଏତେ ବେଳ ତକ୍ ତ 18 ଜଣ ଅଛନ୍। ଆଶା ଅଛି କି ଆଉ ବି ଆସବେ, ଆଉ ବି ତାଙ୍କର ନିଜ ନିଜର ସବୁ ଆସିକିନା କହିବେ ଆଉ ପାର୍ଟିସିପେଟ୍ କରିବେ। ହଉ, ବେଷ୍ଟ ୱିଶେସ୍, thank you. ଆଉ ଦେଖୁନ୍, ଇନେ ଆମେ ଅଛୁଁ ବରପାଲି ବ୍ଲକରେ, ତ ସେ ବି କହିବେ। ହଁ, ଟିକେ ଆପଣଙ୍କର ନାଁ ଟିକେ କହୁନ୍ ତ। ସାର୍, ମୋ ନାଁ ରିତେଶ ପ୍ରଧାନ। ହଁ, ଆଉ ଏଇଟା କେତେ ଲୋକ ଆପଣଙ୍କର ଇନେ ପାର୍ଟିସିପେଟ୍ କଲେନ ଟୋଟାଲ? ସେଇଟା ଟୋଟାଲ 58 ଜଣ ପାର୍ଟିସିପେଟ୍ କଲେନ। ଆଚ୍ଛା, ହଁ। ମାନେ ଏଇଟା ଯେନ୍ ମାନେ କି ଗରିବ ଘରର ଛୁଆମାନେ, ଯେନ୍ ମାନେ କି ପଢ଼ାଶୁନା କରିକି ଘରେ ଯେନ୍ ମାନେ ବେକାରୀ ଅଛନ୍, ତାକର୍ ଲାଗି ଗୋଟେ ଏଇଟା ଆୟୋଜନ କରାହେଇଛି ଜବ୍ ଫେୟାର, ଯେନ୍ଟା କି ବରପାଲି କଲେଜରେ। ଆଚ୍ଛା। ଯେନ୍ଟା କି ଗରିବ ଘରର ଛୁଆମାନେ ଉତ୍ତୀର୍ଣ୍ଣ। ତ ପାର୍ଟିସିପେଟ୍ ବହୁତ ବହୁତ ଷ୍ଟୁଡେଣ୍ଟ ଆଉଛନ୍? ହଁ ସାର୍, ବହୁତ ଷ୍ଟୁଡେଣ୍ଟ ଆଉଛନ୍, 58 ହେଲେନ ବରପାଲି ବ୍ଲକରେ ଏଇଟା। ଆଚ୍ଛା, ହଉ, ବେଷ୍ଟ ୱିଶେସ୍ ଆମର, thank you. Thank you, sir.